ସାଙ୍ଗମାନେ ଦେଖୁନ୍। ଆର୍ ଧନୁ ଯାତ୍ରା ଉପଲକ୍ଷେ କେନ୍ତା କାଣା ଛଡ଼ା ହେଇଛେ ଦେଖୁନ୍ ସାଙ୍ଗମାନେ। ଆସିଛୁଁ ଆଉ ହସ୍ପିଟାଲ ଆସିଛୁଁ। ଦେଖୁନ୍, ଇ ଭଟଲି ଛକର ଇନୁ ଦେଖୁନ୍ ସାଙ୍ଗମାନେ। ଆଜିକା ତୁନ୍ ତୁନ୍ ଖାଲି। କେନ୍ଟା ପଚା? ଇଟା କାଣା ଗୋ? ଦେଖୁନ୍ ସାଙ୍ଗମାନେ, ଇଟା ଫଲ୍ ଦୁକାନକେ ପହଞ୍ଚି ଯାଇଛୁଁ। ହଗୋ, ଇଟା କାଣା? ଦେଖୁନ୍ ସାଙ୍ଗମାନେ, କେନ୍ତି କିଲୋ କାଣା ହେଇଛି। ଫଲ୍ ଦୁକାନକେ ପହଞ୍ଚି ଯାଇଛୁଁ। ହେଟା କମ୍ ବାହାରବା ବୋଧେ, ହେଟା ଛୋଟ ଅଛି ବାହାରବା। ହେଟା କମ୍ ବାହାରବା। ହଗୋ, ଇଏ ହଲଦିଆ ଫଲ୍ କାଣା ଇଟା? ଖରବୁଜା ଇଟା, ମୁଇଁ ନା, ଇଟା ଖରବୁଜା। ହଁ। ଦେଖୁନ୍ ସାଙ୍ଗମାନେ, ଖରବୁଜ, ଖରବୁଜା ଦେଖୁନ୍, ଖରବୁଜ। କେଜି 60 ଟଙ୍କା। ଅଙ୍ଗୁର ଇଟା ବହୁତ ଟେଷ୍ଟ ଲାଗ୍ବା ରେ। ମିଠା ଅଙ୍ଗୁର, ମିଠା ଅଙ୍ଗୁର, ମିଠା ସେଉ। ପଇଡ଼ ପିଲା କେଁ? ଏଇ, ପଇଡ଼ା କି ଆନତେ ଟିକେ ଦେଖେଇ ନେମା ପଇଡ଼ା। ଲେଖା ହେଇଛେ। ହଁ ତ, ବରଗଡ଼ ଧନୁ ଯାତ୍ରା ଲାଗି। ଇଟା କାଣା ରେ? ଇଟା କାଣା ବଲସନ୍? ବେଲୁନ୍ ବାଗିଟା? ହେଁ? ମାନେ ଆଜି ବରଗଡ଼ ଆସିଛୁଁ, ଦେଖୁନ୍ ସାଙ୍ଗମାନେ, ଭଟିଲି ଛକ୍ ଇଟା ଅମରି ଯାଇଛୁଁ ସାଙ୍ଗମାନେ, ଦେଖୁନ୍। ମାନେ ଆଜି ବରଗଡ଼ ବୁଲି ଆସିଛୁଁ, ଦେଖୁନ୍। ଏଟା ପହଞ୍ଚି ଯାଇଛୁଁ ଭଟଲି ଛକର ଦୁକାନ, କପଡ଼ା ଦୁକାନ। ଏହା ଫୁଲ୍ ଗଛ୍ ନିକେ ପଲେଇ ଆସିଛୁଁ, ଫୁଲ୍ ଚାରା ମାନକ ନିକେ, ଫୁଲ୍ ଫଲ୍ ଗଛ୍ ନିକେ। ଦେଖୁନ୍ ସାଙ୍ଗମାନେ। ସାଙ୍ଗମାନେ, ସେଟା କେଁ ଫୁକା କାଣା ଗୁଟେ ଯେ ଦେଖୁନ୍, ଧନୁଯାତ୍ରା ଉପଲକ୍ଷେ ବହୁତ କିଛି ଇଟା ଦେଖବାର୍ କେ ମିଲୁଛେ ସାଙ୍ଗମାନେ। ବରଗଡ଼ ବୁଲି ଆସିଛୁଁ ସାଙ୍ଗମାନେ, ଦେଖୁନ୍, ବରଗଡ଼ ବୁଲି ଆସିଛୁଁ, ଧନୁଯାତ୍ରା ସିଜନ୍। ଦୁକାନକେ ଇଟା ପହଞ୍ଚି ସାଙ୍ଗମାନେ, ଦେଖୁନ୍, ଚଷମା ଦୁକାନ। କିଏ? ସେ କାଗଜ ଟିକେ ଦଉନ୍। ହଁ, ଦଉଛୁଁ ଆଜ୍ଞା। ଆରେ। କାଟା କର୍ମା? ଆପଣଟା? ହଁ। ଦଉନ୍, ଚଷମା ଟିକେ ଦଉନ୍ ତ ଆଜ୍ଞା। ଜାନି ହେସି ବାପା। ଜାନି। ହଁ, ଦେଖୁନ୍ ଆଜ୍ଞା। ସବୁ ଜାନି ପାରବା। ସାଙ୍ଗମାନେ, ଭିଡ଼ିଓଟା ରଖୁଛେଁ। କାଗଜ କେନ୍ ସେ କର୍ମ ସିନା? ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ, ରଖୁଛେଁ।